ହାଏ, ଲିଟିଲ୍ ଷ୍ଟାର ବ୍ଲଗ୍ ଆଏଜ୍ ନୂଆ ଜାଗାକେ ନେଇକରି ଆପଣଙ୍କୁ ଦେଖାବା। ଚାଲୁନ୍, ଜଷ୍ଟ ଆମେ ଧନୁପାଲିନୁ ଆମେ ଘଣ୍ଟେଶ୍ୱରୀ ମା'କେ ଦର୍ଶନ କରବାର୍ ଲାଗି ଆମେ ବାହାରଲୁ। ତ ସାଇଡ୍‌କେ ଦେଖୁଥିବେ, ସପିଂ ହାଉସ୍ ଅଛେ, ଯେନ୍ଟାକି ଧନୁପାଲିର ଫେମସ୍ ସପିଂ ହାଉସ୍ ହେ। ତାର୍ ସାଙ୍ଗେ ସାଙ୍ଗେ ଆଗକେ କାଣା କାଣା ଅଛେ ଯେ ଆପଣଙ୍କୁ ସମସ୍ତଙ୍କୁ ଇ ବ୍ଲଗ୍ ମାଧ୍ୟମରେ ଆମେ ଦେଖାମୁ। ତ ଇଟା ଜଷ୍ଟ ଆମେ କଚେରୀ ଛକ୍ ନିକେ ପହଞ୍ଚି ଗଲୁନୁ। ତ ଦେଖୁନ୍, ଆଗକେ ଆପଣଙ୍କର ଭ୍ୟୁ ବି ଦେଖାଯିବା, I love Sambalpur, ଯେନ୍ଟାକି ବହୁତ ଫଟୋ ଆର୍ ଭିଡ଼ିଓ ଇ ଜାଗାରେ ନିଆଯାଏସି। ଆଉ ଇତାର ଭ୍ୟୁ ଗୁଟେ ବହୁତ ସୁନ୍ଦର ଲାଗ୍ସି। ତ ଜଷ୍ଟ ଆମେ ଚାଉଁରପୁରକେ ଆର୍ ସମ୍ବଲପୁରକେ କନେକ୍ଟ କରିଥିବା ବ୍ରିଜ୍ ବାଟୁ ହେଇକରି ଆମେ ଯିମା। ତ ଚାଲୁନ୍, ସେଥିର୍ ଦୃଶ୍ୟଟା ବି ଆମେ ଦେଖି ନେଇଥିମା ଟିକେ। ଇଟା ଦେଖୁଥିବେ, ଇଟା ବ୍ରିଜ୍ ହେ, ନୂଆ ବ୍ରିଜ୍ ଯେନ୍ଟା ବନିଥିଲା, ଯେନ୍ଟାକି ପାଏନ୍ ଥିଲା ବେଲକେ ଏତେ ସୁନ୍ଦର ଭ୍ୟୁ ଦେଖାଯାଏସି ଇ ଜାଗାରେ। ଆର୍ ଇଭିନିଂ ଟାଇମ୍‌ରେ ଆର୍ ମାନେ ମର୍ଣ୍ଣିଂ ଟାଇମ୍‌ରେ ବହୁତ ମାନେ ୟୁଥ୍ ସାଙ୍ଗେ ସାଙ୍ଗେ ପବ୍ଲିକ୍ ବି ଇନକେ ୱାକିଂ କରବାର୍ ଲାଗି ଆଏସନ୍ ଆଉ ବହୁତ ମାନେ ଏଣ୍ଟରଟେନମେଣ୍ଟ କରି ବି ଆଏସନ୍। ତ ଇ ବ୍ରିଜଟା ହାରାହାରି 1.8 କିଲୋମିଟର ହେ, ବହୁତ ଲମ୍ବା ବ୍ରିଜ୍ ହେ। ଆର୍ ଇ ବ୍ରିଜ୍ ଲାଗି ବୋଲିକରି ସମ୍ଭବ ହେଇଛେ ଯେ ଘଣ୍ଟେଶ୍ୱରୀ ମନ୍ଦିର ଯିବାର୍ ଲାଗି ଜଷ୍ଟ ଆମକୁ 15 କିଲୋମିଟର ଭିତରେ ହିଁ ଆମେ ମାନେ ପହଞ୍ଚି ପାରମା। ତ ଇ ବ୍ରିଜଟା ଆପଣ ଦେଖିପାରୁଥିବେ, ଇଟା ମହାନଦୀ କନେକ୍ଟେଡ୍ ହେ। ତାର୍ ସାଙ୍ଗେ ସାଙ୍ଗେ ଜଷ୍ଟ ଆମେ ପହଞ୍ଚି ଆଇଲୁନ ଆମର ଘଣ୍ଟେଶ୍ୱରୀ ଯିବାର ରାସ୍ତାକେ। ଆପଣ ଦେଖିପାରୁଥିବେ ଇ ପର୍ବତ ପାହାଡ଼ର ଦୃଶ୍ୟ, ଗାଁ ମାନେ ବି ଅଛେ, ବହୁତ ସୁନ୍ଦର ରାସ୍ତା ବି ଅଛେ, ଆପଣଙ୍କୁ କିଛି ଅସୁବିଧା ନାଇଁ। ଜଷ୍ଟ ଆମେ ପହଞ୍ଚି ଗଲୁ ଇଟା ଘଣ୍ଟେଶ୍ୱରୀ ମନ୍ଦିରର ସ୍ଥାନକେ। ତ ଇଟା ଦେଖୁଥିବେ, ବହୁତଟେ ଗାଡ଼ି ମଟର ଅଛେ, ଯେନ୍ଟାକି ପବ୍ଲିକ୍ ବି ବହୁତ ଆସନ୍ ଇନକେ ଦର୍ଶନ କରବାର୍ ଲାଗି ମା ଘଣ୍ଟେଶ୍ୱରୀର। ବହୁତ ସୁନ୍ଦର ମାନେ ଭ୍ୟୁ ସ୍ପଟ୍ ହେ ଆର୍ ବହୁତ ଲୋକ୍ ବି ଇନକେ ପିକନିକ୍ ହିସାବେ ବି ଆଏସନ୍ ଆର୍ ମା'ର ଦର୍ଶନ ବି କରି କରି ଯାଏସନ୍। ତ ଦେଖୁଥିବେ, ଇଟା ମାନେ ଆମର ଭ୍ୟୁ, ଯେନ୍ଟାକି ଆମେ ଜଷ୍ଟ ଇଟା ମା ଘଣ୍ଟେଶ୍ୱରୀ ପୀଠକେ ଯିବାର୍ ଲାଗି ଇଟା ରାସ୍ତା ହେ। ବହୁତ ବଢ଼ିଆ ରାସ୍ତା ବି ଅଛେ ଆର୍ କିଛି ଅସୁବିଧା ନାଇଁ। ଆରାମସେ ଆମେ ମା ଘଣ୍ଟେଶ୍ୱରୀ ଦେବୀଙ୍କର ପୀଠକେ ଯାଇପାରମା। ଆଉ ଦୁକାନ ବଜାର ବି ଆପଣ ଦେଖିପାରୁଥିବେ, ବହୁତ ସୁନ୍ଦର ସୁନ୍ଦର ଦୁକାନ ଅଛେ, ଛୁଆମାନଙ୍କର ଖେଲବାର୍ ଆର୍ ବହୁତ କିଛି ଦୃଶ୍ୟ ଆପଣଙ୍କୁ ମିଲବା। ଜଷ୍ଟ ଆମେ ଦେଖୁଁ, ଇଟା ବହୁତ ମାକଡ଼ମାନଙ୍କୁ ଆମେ ଦେଖିପାରମା। ଇ ଜାଗାରେ ବହୁତ ମାକଡ଼ମାନଙ୍କୁ ମାନେ ବି ଦେଖିପାରବେ, କାରଣ କାଁ କରି ଇଟାକୁ ମାନେ ଏନ୍ତା ଗୁଟେ ଜଙ୍ଗଲ ପାଖାପାଖି ଅଛେ, ଆଉ ଯେନ୍ଟାକି ଇନୁ ମାକଡ଼ମାନେ ବହୁତ ଦେଖବାର୍‌କେ ମିଲସି। ଆର୍ ଲୋକମାନଙ୍କର ଭିଡ଼ରେ ମାକଡ଼ମାନେ ବି ବହୁତ ମଜା ନେସନ୍। ଆର୍ ଯେନ୍‌ମାନେ ବି କିଛି ବି ପ୍ରସାଦ, ନଡ଼ିଆ କିଛି ବି ଆଣିଥିସନ୍, ମାକଡ଼ମାନେ ସେଟା ମାନେ ତାଙ୍କର୍‌ନୁ ଛଣେଇ କରି ବି ନେଇଯାଏସନ୍। ତ ସେଥିର୍ଲାଗି ଟିକେ ସତର୍କ ହେବାର୍‌କେ ପଡ଼ବା, କାରଣ କାଁ କରିକି ମାକଡ଼ମାନେ ବହୁତ ଅଛନ୍। ଲୋକମାନେ ବି ଟିକେ ହୁସିଆର ହେଇକରି ରହେବାର୍‌କେ ପଡ଼ବା ଇ ଜାଗାରେ। ଓଭରଅଲ୍ ଦେଖାଗଲେ ଇ ଜାଗାରେ ବହୁତ ମାନେ ପବ୍ଲିକ୍ ଆଏସନ୍ ଆମର୍ ଓଡ଼ିଶାରୁ ତଥା ଆମର୍ ପଶ୍ଚିମ ଓଡ଼ିଶାର ଲୋକମାନେ ବି ବହୁତ ଆଏସନ୍ ଇ ଜାଗାକେ। କାଁ କରି ମା ଘଣ୍ଟେଶ୍ୱରୀ ଦେବୀକେ ଦର୍ଶନ କରବାର୍ ଲାଗି ବହୁତ ଲୋକ୍ ଇନକେ ଆଏସନ୍। ତ ଚାଲୁନ୍, ଆମେ ମା ଘଣ୍ଟେଶ୍ୱରୀ ପୀଠକେ ଯିମା ଆଉ ମା'ର ଦର୍ଶନ କର୍ମା। ଇଟା ମା'ର ଦର୍ଶନ କରବାର୍ ଲାଗି କେତେ ଶ୍ରଦ୍ଧାଳୁ ଆସିଛନ୍, ଆପଣ ଦେଖିପାରୁଥିବେ। ଇଟା ଦେଖୁନ୍, ବହୁତ ମାନେ ସୁନ୍ଦର ମନ୍ଦିର ଏ। ଆର୍ ଇ ମନ୍ଦିର ବହୁତ ପ୍ରସିଦ୍ଧ ଏ। ଆମର୍ ପଶ୍ଚିମ ଓଡ଼ିଶାର ଘଣ୍ଟେଶ୍ୱରୀ ମା ଜଣାଶୁଣା ଦେବୀ ଅନ୍। ଆଉ ତାଙ୍କର୍ ଆଶୀର୍ବାଦ ନେବାର୍ ଲାଗି ବହୁତ ଦୂରୁ ଦୂରୁ ବି ଶ୍ରଦ୍ଧାଳୁମାନେ ଇନକେ ଆଏସନ୍ ଆର୍ ନିଜେ ପୂଜା କରିକରି ମା'ର ଆଶୀର୍ବାଦ ନେଇକରି ଯାଏସନ୍। ତ ଦେଖିପାରୁଥିବେ ଆପଣ, ଆମର୍ ଘଣ୍ଟେଶ୍ୱରୀ ମନ୍ଦିର ଇଟା ଏ, ଆର୍ କେତେ ଶ୍ରଦ୍ଧାଳୁ ଆସିକରି ନିଜର୍ ନିଜର୍ ମନୋକାମନାକେ ମାନେ ମା ଆଗରେ ପ୍ରକଟ କରସନ୍ ଆର୍ ସେମାନେ ତାଙ୍କର୍ ଇଚ୍ଛା ପୂରା ହେବା ବୋଲିକରି ତାଙ୍କର୍ ବିଶ୍ୱାସ ବି ଅଛେ ଆର୍ ଆଶା ବି ଅଛେ। ସେଥିର୍ ଲାଗି ମା'ର ଦର୍ଶନ କରବାର୍ ଲାଗି ବହୁତ ଦୂରୁ ଲୋକମାନେ ଆଏସନ୍ ଆର୍ ମା'କେ ଦର୍ଶନ କରିକରି ନିଜର୍ କାମନାକେ ମା'ର୍ ଆଗନେ ପ୍ରକଟ କରିକରି ସେମାନେ ଯାଏସନ୍। ଆର୍ ବହୁତ ଲୋକର୍ ବିଶ୍ୱାସ ବି ଏ ଯେ ଘଣ୍ଟେଶ୍ୱରୀ ମା ତାଙ୍କର୍ ମନୋକାମନାକେ ପୂରା କରୁଛନ୍ ଆଉ କରତେଲ୍ ଆସୁଛନ୍ ବୋଲିକରି ଲୋକମାନଙ୍କର ବିଶ୍ୱାସ ଏ। ସେଥିର୍ ଲାଗି ଇନୁ ବହୁତ ଭିଡ଼ ବି ହେସି। ଆର୍ ଘଣ୍ଟେଶ୍ୱରୀ ମା ସେଥିର୍ଲାଗି ପ୍ରସିଦ୍ଧ ଏ, ସମସ୍ତଙ୍କର ମାନେ ଆମର୍ ମନସ୍କାମନାକେ ପୁରା କରିଥିସନ୍ ବୋଲିକରି ଲୋକମାନଙ୍କର ବିଶ୍ୱାସ ଏ। ତ ଇଟା ହଉଛି ଆମର୍ ଘଣ୍ଟେଶ୍ୱରୀ ମନ୍ଦିର ଏ, ଯେନ୍ଟା କି ଆମର୍ ପଶ୍ଚିମ ଓଡ଼ିଶାର ପ୍ରସିଦ୍ଧ ମନ୍ଦିର ଏ, ଯେନ୍ଟା କି ଛିପିଲମା ଠାରେ ଅବସ୍ଥିତ ଏ। ଜଷ୍ଟ ସମ୍ବଲପୁରନୁ 15 କିଲୋମିଟରରେ ଅଛି।